फिर पीछे हो जा। ये क्या है? ये? कौन सा? ये। बेल। ये। ରେଡି, ମୋର ଡ୍ୟୁଟି ଖତମ। ए पापा, 4 बजे ओवर पड़िया, पड़िया नहीं खेलते हैं। जब इधर कहाँ पे पड़िया? स्कूल को चल देना फिर से खेलने। ले, बना। आपका? बाय। हाँ, 3 बजे। हाँ, ठीक है। ହଁ। ସକାଲୁ ସ୍କୁଲ ଗଲା ପରେ ତାପରେ ପାପା ସାଙ୍ଗେ ତାର ସ୍କୁଲ ଗଲା, ମତେ ଯିବାର୍କେ ଆଉ ବିଲକୁଲ ବି ନାଇଁ ପଡ଼ବାର୍। ତ କହୁଛେ କି ଆମେ 3 ବଜେ ଆସ୍ମି କହିକିରି କହୁଥାଏ ସେ। ତ ତାର୍ ପରେ ମୁଇଁ ଖାନା ବାନା ପ୍ରିପାରେସନ୍ କଲି, ଲେକିନ୍ ଘର୍ ପୁରା ଖାଲି ଖାଲି ଲାଗୁଛେ, ମତେ ଖାଲି ଖାଲି ଲାଗୁଛେ। କାଁ କର୍ମି କାଣା ନାଇଁ, ପୁରା ବୋରିଂ ଲାଗିଯାଉଛେ ଏବେ। ତ ଏନ କଲି ଭାତ୍ ଟିକେ କଲି ଆଉ ଦାଲ୍ ଟିକେ, ଏନ୍ତା କରି ତୁନ୍ ତରକାରୀ ଟିକେ କରି କଲି। କାଏଁ କି ଯେନ୍ ପାପା ଅଛନ୍ ବୋଲେ ହଉଛେ ସବୁ। इसमें करेंगे, इसमें। किसमें दिखा? इसमें। नहीं, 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 इसमें नहीं। इसको मेरे को। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣ ମାନେ? ଆଶା କରୁଛୁଁ ମସ୍ତ ଥିବେ ବୋଲିକିରି। ଆମେ ବି ବଢ଼ିଆ ଅଛୁଁ। ଆମର ଚ୍ୟାନେଲ୍ ନୀଲମ ଭିଲେଜ୍ ବ୍ଲଗ୍ ଥି ଆପଣଙ୍କୁ ବହୁତ ସାରା ୱେଲକମ୍। ଆଉ ଚାଲୁନ୍, ଆଜକା ଯିମା ବୁର୍ଲାର ମାର୍କେଟ, ଗୁପଚୁପ୍ ଖାଇ ବୁଲି କିନ୍ଦ୍ରି କରି ଆସ୍ମା। ଆଉ ଆପଣମାନଙ୍କର ସାଙ୍ଗେ ଯେନ୍ଟା ହେବା ସେୟାର କରମି ଟିକେ ଅଧେ। ଆଉ ବହୁତ ଦିନ ହେଲାନ ଗୁପଚୁପ୍ ନାଇଁ ଖାଉନା ବେଟା। ହଁ ତ। ତ ବାବୁ, ମତଲବ, ତା ବାପା କହିଦେଲେ କି ଯିମା କାଁ ବୁଲି, ଗୁପଚୁପ୍ ଫୁପଚୁପ୍ ଖାଇକିରି ଆଇମା କାଁ କହିକିରି କହିଲେ, ଫଟ୍ ସେ ଉଠି ଯାଇଛେ ସେ। ଝୁମରା ବି ନାଇଁ ପଡ଼ଲା ନା ବେଟା। କନେକ୍ଟେଡ୍ କର। ପଛେ କନେକ୍ଟେଡ୍ କର୍ମା, ଏଛେନ୍ ପଢ଼ମା। ଦେଖିଲୁ, ଦେଖିଲୁ, ଦେଖିଲୁ। ଆଜି ଆମର ବାବୁ କେନି ଏକଲା ପଢ଼ି ଯାଇଥିଲା, ତାର ବାପା ଛାଡ଼ି ଯାଇଥିଲେ ନା ବେଟା? ଏକଲା ଥିଲୁ? ବଦମାସ କଲୁ? କେତେ ବଦମାସ କଲୁ? ନାଇଁ, ନା କରି। ନା କରି? କାହାକେ ଲାଗଲୁ, କାହାକେ ପିଟଲୁ, କାହାକେ କେବଲୁ? କାହାକେ କେବଲୁ? କାହାକେ ନା କେବି। କାହାକେ ନି? ବୋଲେ ଗୁଡ୍ ଥିବୁ ନା? ବୋଲେ କାଲ୍ 4 ବଜେ ତକ୍ ଥିବୁ ନା? ହଁ। ହଁ। କାଲ୍ ମ୍ୟୁଜିକ୍ ଶିଖବା, 4 ବଜେ ତକ୍ ଥିବା। ତ ଚାଲ, କଣ୍ଟିନ୍ୟୁ ବନିଥାଉନ୍ ଆମର ଚ୍ୟାନେଲରେ, ଏନ୍ଜୟ କରୁଥାଉନ୍। ହଁ। ଇଟା ବାହାରି ଯାଇଛୁଁ ମାର୍କେଟକେ, ଆଉ ବାଇକ୍ ବାଇକ୍ରେ ଯାଉଛୁଁ। ଏଛେନ୍ ଚାଲଲା ବୁଲବା କିଛି ନାଇଁ ଲାଗବାର୍, ଏଦି ସେଦି କାହିଁ ବି ଯିବାର୍ ବାହାରବାର୍ ଥିଲେ ବାହାରି ଯାଉଛୁଁ। ତ ଏଇଟା ରୋଡ଼ ରାସ୍ତା ପୁରା, ବୁର୍ଲା ଟାଉନ୍ ନା ପୁରା ଭଙ୍ଗା ଟୁଟା ହେଇକିରି ରଖା ହେଇଛେ। ବହୁତ ମତଲବ, ଯେନ୍ କହେସନ୍ ଯେ ଭାଙ୍ଗି ଯାଇଛେ ଯେନ୍ତା। ମୁଇଁ ଦେଖିଛେଁ ଏନ୍ତା ହାଲତ, ପହଲେ ବି ଦେଖିଛେଁ, ଯେତେବେଲେ କଲେଜରେ ଥିଲି ନା, ସେତେବେଲେ ବହୁତ ସାରା ହେଇଥିଲା। ତ ଇନେ ବି ହେଇ ହାଲତ ଇନେ ଫେର୍ ହେଇଛେ। ତ ଫିର୍ ବି ଗଲୁଁ, କେନୁ କେଁ ଦୁକାନ୍ ଅଛେ, କେନୁ କାଣା ମିଲୁଛେ, କିଛି ଜନା ବି ନା ପଡୁଥାଇ। ଆଉ ଦିନେ ବି ଯାଇଥିଲୁ ସଣ୍ଡେ ଦିନ, ଯେଦିନେ ଘରୁ ଆସ୍ଲୁ, ସେଦିନେ କିଛି ରାସନ୍ ପାନି ଘରେ ନାଇଁ ଥାଇ। ଫିର୍ ବି ସକାଲେ ତ ଖାନା ଫାନା ବନେଇକରି ଯେନ୍ଟା ସକଲା ସେଟା ଖାଇଲୁ ଲଞ୍ଚ ଟାଇମ୍ରେ। ତାର୍ ପରେ ଇଭିନିଂରେ ଯେନ୍ ଗଲୁ, ଆଉ କିଛି କିଛି ଘିନି କରି ଆଣିଥିଲୁ। ଦେଖୁନ୍ କେନ୍ତା ଭାଙ୍ଗି ଭୁଙ୍ଗା ଯାଇଛେ ସବୁଥି। ଫିର୍ ବି ଏଛେନ୍ ସେଦିନ ମାର୍କେଟ ଥିଲା, ସବଜି ମାର୍କେଟ ବି ଥିଲା ବେଲେ କିନି, ସବଜି ମାର୍କେଟ ନୁ ମତଲବ ଛେଙ୍କେଇ ଯାଉଥିଲା, ସେଟା ଦିଶୁ ନାଇଁ, କେନୁ ରାସନ ଦୁକାନ ଅଛେ କାଏଁଟା ବୋଲିକିରି କିଛି ଜନା ନାଇଁ ପଡୁଥାଇ ବେଲେ, ଆର୍ ଯେନ୍ତା ହେଲେ ଗୁପଚୁପ୍, ଗୁପଚୁପ୍, ଗୁପଚୁପ୍ କରି କରି କଲେ ବେଲେ, ଯାଉଁ ହେଲେ କହିକିରି କହିଲି, ଲେକିନ୍ ମତେ ବିଲକୁଲ ବି ଇଚ୍ଛା ନାଇଁ ହଉଥାଇ, ଆଉ ଘରୁ ବାହାରବାର୍କେ ବି ମନ୍ ନାଇଁ ଲାଗ୍ବାର୍, ଲେକିନ୍ ଘରେ ବସି ବସିକରି ବି ବୋର୍ ହେଇଯାଉଛୁଁ, ଏନ୍ତା ହେଇଯାଉଛେ। ତ ପୁରା ଆମର୍ ବାହାରଲା ବେଲକେ ପୁରା ଇଭିନିଂ ହେଇଯାଇଥିଲା ନ, ପୁରା ଅନ୍ଧରିଆ ଅନ୍ଧରିଆ ହେଇଯାଇଥିଲା ନ। 5:30, 5:30 ତ ନାଇଁ ହେଇଥାଇ, ଫିର୍ ବି 5:15, 5:30 ଭିତରେ ହିଁ ହଉଥିଲା। ତ ପୁରା ଏଛିନି ଥଣ୍ଡା ଟିକେ କରି ବସଲାନ, ଥଣ୍ଡା ତ ହେନ୍ତା ନାଇଁ ଲାଗ୍ବାର୍, ଥଣ୍ଡା, ଯେନ୍ ମେଘୁଆ ମେଘ ମେଘ ଅଛେ କିନି, ବାଦଲ ପାଗ ହେଇଯାଇଛେ ବେଲେ କିନି ଥଣ୍ଡା ଟିକେ କମ୍ ହେଇଯାଇଛେ, ନାହେଲେ ଥଣ୍ଡା ଜୋରସୋର ଲାଗି ବସ୍ତାନ। କାଏଁଯେ କି ଦଶହରା ମାସେ ବି ଆମେ ଯେତେବେଲେ ଦେଖି ଯାଉଥିଲୁ ଦୁର୍ଗା ପୂଜା, ହେତେବେଲେ ଥଣ୍ଡା ଟିକେ ଟିକେ ଷ୍ଟାର୍ଟ ହେଇସାରିଥିଲାନ। ତ ଏଇଟା ତାର୍ ଗୁପଚୁପ୍ ଆସିଗଲା ପହଲେନୁ, ସୁଖା ସୁଖା ମଜା, ମୁଇଁ ଖାଇମି ତୁମେ ଥାଅ କରୁଥିଲା। ଆଉ ମସ୍ତ ସେ ସଉକ୍ ସେ ଖାଏସି, ବହୁତ ଗୁପଚୁପ୍ ଖାଏସି, ତାପରେ ବହୁତ ସଉକ୍ ଇଟା। ତ ଆମେ ଖାଏସୁଁ। ଆଉ ତାର୍ପରେ ଆଉ ଟିକେ ମାର୍କେଟ ବୁଲ୍ମା, ସାମାନ ପତର୍ ଟିକେ ଗୁଟେ ଦୁଇଟା ନେବାର୍ ଅଛେ, ନେମା ଯେନ୍ଟା ହେବା। ହଁ, ଯେତେବେଲେ ଭିଡ଼ିଓ କରବାର୍ ଥିବା ସେତେବେଲେ କରିବି, ଇଜି ନାଇଁ ହୁଏ, କାଏଁଯେ କି ମୁଁ ଭୁଲି ଯାଏସି ସେ, ମତଲବ ଭିଡ଼ିଓ କରବାର୍ ଧୁନ୍ ଥି ନାଇଁ କେନ, ହେଲେ କି କାମଟା ଥିସି ସେଟା ନିପଟି ଯାଉ, ହେନ୍ତା ହେସି। ଆଉ ପଛେ ଫେର୍ ମୁଇଁ ସୋର୍ କରସି। ତାର୍ ବାପା କହେଲି କି ଯେତେବେଲେ ଭିଡ଼ିଓ କରବାର୍ କଥା ସେତେବେଲେ ତ କଲି ନାଇଁ, ଆଉ ପଛେ କରୁଛେଁ, କାଏଁ ଫାଇଦା କହୁଛେଁ। ବୋଇଲେ ହଁ, ହେଲେ ଏବେ ଏଛେନ୍ କର, ଏଛେନ୍ କର କହୁଛନ୍। ବୋଇଲେ ଏଛେନ୍ କଲେ କାଁ କରମି, ରୋଡ଼ ରାସ୍ତାକେ ବତେଇକରି ଖାଲି ଲାଇଟ୍ ଫାଇଟ୍ ଦିସ୍ବା କହିକରି କହୁଛେଁ। ବୋଇଲେ ହଁ, କେନ୍ତା କରବ, ଯେନ୍ତା ହେବା ହେବା, ଲେକିନ୍ ଭିଡ଼ିଓଟା ତ କଣ୍ଟିନ୍ୟୁ ରଖିଥ କହୁଛନ୍। ତ ଏଇଟା ବୁଲାର ଫାର୍ଷ୍ଟ ଭିଡ଼ିଓ ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ଆମେ ଇନୁ ଆସ୍ଲା ପରେ ତାକର୍ ସାଙ୍ଗେ, ମତଲବ ୱିଥ୍ ଫ୍ୟାମିଲି କହୁନ୍ ତ, ପହଲେ ତ ଦେଖିଛନ୍ ଆପଣମାନେ ହମର ବ୍ଲଗ୍ ମାନେ। ତ ଏଇଟା ବୁଲା କିନ୍ଦ୍ରା ଚଲୁଛେ, ଆଉ ଟିକେ ଚେଞ୍ଜ ଚେଞ୍ଜ ବି ଲାଗୁଥିବା ଆପଣମାନକେ ବି ନା। ମତେ ତ ନିଜକେ ଚେଞ୍ଜ ଚେଞ୍ଜ ଲାଗୁଛେ, ଆପଣମାନକେ କାଇଁ ନା ଲାଗ୍ବା ନା? ତ ବଢ଼ିଆ ଫ୍ରୁଟ୍ସ ମାର୍କେଟ, ମତଲବ ବହୁତ ସାରା ଖାନା ପିନା ସବୁ ଥିଲା। ଏତେ ମତଲବ ଇଭିନିଂରେ ନା ବଡ଼ା ସମୋସା ଯେନ୍ତା ବନୁଥିଲା ଠାନ୍ ଠାନ୍ ଥି, ହେନ୍ତା ଗୁପଚୁପ୍, ଚାଉମିନ, ମଞ୍ଚୁରିଆନ୍ ଏ ସବ୍ ଥିଲା। ଫେର୍ ଫ୍ରୁଟ୍ସ ଥିଲା, ଫେର୍ ଦୋସା ବାଲା ଠେଲା ଅଲଗା ଲାଗିଥିଲା। ହେନ୍ତା ସବୁ ଭେରାଇଟିର ଏନ ମିଲି ଯାଉଛେ। ତ ବୁଲି ବୁଲା କରି ଆସ୍ମା, ଖାଉଁ କି ନା ଖାଉଁ କହିକରି କହେଲେ, ଆଉ ଏଟା ବାହାରି ପଡ଼ିଥିଲୁ। ତାପନେ ବି ଅଛନ୍ ରୁମ୍ରେ, ମୁଇଁ ବି ଅଛେଁ ରୁମ୍ରେ, ଆଉ ବାବୁ ଯାଇଛେ ସ୍କୁଲ। ମତଲବ ବାବୁର ଡ୍ୟୁଟି ହିଁ ଏଛେନ୍ ଲାଗିଛେ, ଆଉ ଆମର୍ ମାନଙ୍କର କିଛି ବୁତା କାମ୍ ନାଇଁନ, ହେନ୍ତା ହେଇଯାଇଛେ, ପୁରା ଛୁଟିରେ ଅଛୁଁ। ତ ବସିଛୁଁ ଘରେ, ଆଉ କାଁ କର୍ମା, ହେ ନା? ତ ଟିକେ ବୁଲା କିନ୍ଦ୍ରା କଲେ ବି ଭଲ୍ ଲାଗ୍ସି କି ନାଇଁ? ତ ଇନ ଦେଖୁନ୍, ଲାଇଟ୍ ଫାଇଟ୍ କେନ୍ତା ଚଲୁଛେ, ଟିକେ ଭିଡ଼୍ ଭାଡ଼୍ ଅଛେ, ବାକି ଆମର୍ ଆଡ଼ର୍ ଲେଖେ ପୁରା ଏକଦମ୍ ହାଇ ସ୍ପିଡ଼୍ କିଛି ବି ନାଇଁନ, ସ୍ଲୋ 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 ଅଛେ। ହସ୍ପିଟାଲ ଏରିଆ କି ନାଇଁ, ପୁରା ହସ୍ପିଟାଲ। ତ ଏ ଜିନିଷ୍ ଏଟା ମେନ୍ ହସ୍ପିଟାଲ ଏ, ମତଲବ ହସ୍ପିଟାଲର ମେନ୍ ଗେଟ୍, ମେନ୍ ହସ୍ପିଟାଲ ଗାଁକେ। ବୁର୍ଲା ତ ହସ୍ପିଟାଲ ହି ଏ ଜାନିଛନ୍ ଆପଣମାନେ। ତ ମେନ୍ ଗେଟ୍ ଏ। ଭିଡ଼ିଓ ଟିକେ କଲି ଆଉ ଫଟାଫଟ ଆମେ ପହଞ୍ଚି ଗଲୁ ଘରକେ। खाना वाना बना पड़ा है यहाँ पे। किधर इधर କିଛି ନା ନ। ପହଲେ ହେ ଭିତର, ହସ୍ପିଟାଲ ଭିତର ଆନୁ ଦେଖତ ଦେଖତ ଯିମା କହିକରି କହେଲି ବେଲେ ସେନ ସାୟଦ୍ ବୋରୱେଲର କାମ୍ କରା ହଉଥିଲା ବେଲେ ସେନୁ ଏକଦମ୍ କିଚଡ଼, ବହୁତ ସାରା ଚିକଲା ମାଟି ଭରି ଯାଇଥିଲା ବେଲେ ଫିର୍ ରିଟର୍ନ ହେଇଗଲୁ ଆଉ ଘରକେ ଗଲୁ, ଖାନା ବାନା ବନାଲି। ଏମାନେ ମୋବାଇଲ୍ ଥି ପୁରା ବିଜି ହେଇଗଲେ ଆଉ ଅନେ ମୋବାଇଲ୍ ନେଇକରି ପୁରା ଗୀତ୍ ଶୁନି ବସଲା। ଆପଣମାନକେ ଗୁଟେ ଜିନିଷ୍ ଯେନ୍ଟାକି ଷ୍ଟାର୍ଟିଂରେ ତାପନେ ନିଜେ ବତେଇଛେ, ସେ ଜିନିଷ୍ ମୁଇଁ ବତାମି ଆପଣମାନକେ ନା, ସେ କେନ୍ତା ଖୁସ୍ ହଉଥିଲା ଯେ ସେଟା ଦେଖିକିରି ନା ବହୁତ ଖୁସି ଥିଲା। ତ ଏଇଟା ଆଜିର ଡିନରରେ କିଛି ଜାଦା ନାଇଁ ବନେଇ, ଅଲରେଡ଼ି ତ ନାସ୍ତା ପାନି ଗୁପଚୁପ୍ ଫୁପଚୁପ୍ ଖାଇକରି ପଲେଇ ଆସିଥିଲୁ ବୋଲେ କିନା ହେତ୍କି ନ କଲି। ଆଉ ତିନି ଜଣେ ଖାଇ ଖୁଆ କରି ରେଷ୍ଟ କରିଦେମୁ। ରେଷ୍ଟ, ରେଷ୍ଟ ପୁରା ଚାଲିଛେ, ରେଷ୍ଟ, ରେଷ୍ଟ। ହଁ, ତ ଏମାନକେ ମୁଇଁ ଖାଇବାର୍କେ ଦେଇଛେଁ ଭାତ୍, ମତଲବ ଭାତ୍ ଗରମ ଗରମ ବନାଲି, ଆଉ ସେଟା ନା ଫ୍ରାଏ କରିଦେଲି ଫଟାକ୍ ସେ। ଫିର୍ କାଁ ସବଜି ବନାମି, ହେଇ ସବଜି ବନାବାର୍କେ ବି ତ ମନ୍ ନାଇଁ ଲାଗେ ନା, ଆଉ ଜାଦା ସବଜି ନାଇଁ ଘିନିଥାଇ। ବସ୍ ଝୁନଗା ଘିନିଥିଲୁ ବାଏ, ଆଉ ଫୁଲକୋବି ଟିକେ ନେଇଥିଲୁ ହେତ୍କି ନ। ତ ଏଇଟା ନାଇଟ୍ରେ ଶୋଇଲା ଟାଇମ୍ରେ ଦେଖୁନ୍ ଲେଟ୍ ହେଇଯାଇଥିଲା ନା ଖାନା ଖାଇବାଟା, ବାବୁକେ ଟିକେ ପଢ଼ାପଢ଼ି କଲୁ କେନି, ବେଲେ ଟିକେ ଲେଟ୍ ହେଇଯାଇଥିଲା। ତ ତାରପରେ ଏମାନେ କ୍ରିକେଟ୍ ଦେଖି ବସଲେ, କ୍ରିକେଟ୍ ଥି ତ ପୁରା ମଗନ ମାତିଛନ୍ ଏଛେନ୍, କାଁ କାଁଟା ଚଲୁଛେ କ୍ରିକେଟ୍ ମ୍ୟାଚ୍ ମାନେ। ତ ଏମାନେ କ୍ରିକେଟ୍ ଦେଖିଲେ, ବାବୁ ଏଦେ ଟିକେ ଗୀତ ଶୁଣଲା ଆଉ ଫିର୍ ଶୋଇଗଲୁ। ତ ଚାଲୁନ୍, ଆଜିର ଛୋଟ ବ୍ଲଗ୍କେ ଆପଣମାନଙ୍କୁ କେନ୍ତା ଲାଗଲା ଯେ କହେବେ ଜରୁର ନା, ଆପଣମାନେ କେନ୍ତା ଲାଗଲା କହେବେ ଜରୁର। ଭଲ୍ ଲାଗିଥିଲେ ଲାଇକ୍ଟେ ଜରୁର କରବେ, ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡସ୍ ମାନଙ୍କର ସାଙ୍ଗେ ସେୟାର କରିଦେବେ। ଫିର୍ କାଲକେ ଦେଖା ନୂଆ ନେକ୍ସଟ ଆଉ ଫ୍ରେଶ୍ ବାଲା ବ୍ଲଗ୍ ସାଙ୍ଗେ। ତବ ତକ୍ ମୁଇଁ ରହେଲି, bye bye, take care, see you. ଭଲସେ ଥିବେ ଆଉ ଆମର୍ ଭିଡ଼ିଓକେ ଏନ୍ଜୟ କରୁଥିବେ, ଦେଖୁଥିବେ।